ପାଞ୍ଚଟା କୁକୁଡ଼ା ନେବ ବୋଲେ ଗୁଟେ କୁକୁଡ଼ା ଫ୍ରି ନେ ଦେଇଦେମି, ତାର୍ ସାଙ୍ଗେ ଅଣ୍ଡା ଗୁଟେ ବି ନେଇଯିବ ଯଦି କେନ୍ କୁକୁଡ଼ା ଦେଇଥିବା ବୋଲେ ହେଲା। ତ ଜାନୁଆରୀ ଫେବୃଆରୀ ବୋଲେ ଲେଖ। ଜାନୁଆରୀ ଫେବୃଆରୀ ତ ଜାଣିଛ। ଗୁଣ୍ଡିଚା, ଗୁଣ୍ଡିଚା, ଶ୍ରାବଣ, ଭୋଦ, ହାଁ? ଦଶରା। ଭୋଦ, ଦଶରା। ଫୁସ୍। କାଣା? ତାପରେ। ସାରୁ ପତାରେ ପାଣି। ଟିକେ ଭଲ୍ୟୁମ୍ ଦିଅ। ସାରୁ ପତା, ଆର୍ କାଁ ବୋଲ? ଏତେ କୁକୁଡ଼ା ଅଛେ ଯେ ବୁଆ, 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 ଖେଚ୍ ଖେଚି ଯାଉଛେ କୁକୁଡ଼ା। ଦେଶୀ ନେବ କି ବଏଲର୍ ନେବ କି ଆର୍ ଅଷ୍ଟ୍ରେଲିଆ ନେବ କି ଇଂଲଣ୍ଡ ନେବ କି ଆମେରିକା ନେବ, କଣ୍ଟାକ୍ଟ କରବ, ସବୁ ପ୍ରକାର କୁକୁଡ଼ା ମିଲିଯିବା ଆମର୍ ପଡ଼ାନେ। ହ୍ୟାଲୋ ସାଙ୍ଗମାନେ, ୱେଲକମ୍ କରୁଛେଁ ଫେର୍ ଥରେ ଗୁଟେ ମୋର୍ ନୂଆ ବ୍ଲଗ୍ରେ। ଆଉ ଏବେ ବାଜିଛେ 10, ଆଉ ଏବେ ମୋର୍ ବ୍ଲଗ୍ ମୁଇଁ କରୁଛେଁ ଷ୍ଟାର୍ଟ। ଆଉ ଆମ ଘରେ କିନେ ବହୁତ ଜିନିଷ୍ କରିଛୁଁ ଆମର୍ ବାରି ନେ, ବୋଲେ ଆମର୍ ଇ ଘର୍ ସେ ଏରିଆ ନେ ବି ରୁପିଛୁଁ, ଆରୁ ଇଆଡ଼େ ବି ରୁପିଛୁଁ, ଆର୍ ଆଗ୍କେ ଆମର୍ ବଗିଚା ବି ଅଛେ, ହେନେ ବି ରୁପିଛୁଁ। ଆଉ ଦେଖୁଛ କାଇଁ କୁକୁଡ଼ା ମାନେ ଦେଖ, ଗଛ୍ ଉପରେ ଚଘିଛନ୍। ଇ କୁକୁଡ଼ା ମାନେ ମତେ ସବୁବେଲେ ଡିଷ୍ଟର୍ବ କରସନ୍, ହେଥିର୍ ଲାଗି ଜଲ୍ଦି ଜଲ୍ଦି କରି କାହାକେ ଦରକାର୍ ନି ଆସ। ମୁଇଁ ପାଞ୍ଚଟା କୁକୁଡ଼ା ନେବ ବୋଲେ ଗୁଟେ କୁକୁଡ଼ା ଫ୍ରି ନେ ଦେଇଦେମି, ତାର୍ ସାଙ୍ଗେ ଅଣ୍ଡା ଗୁଟେ ବି ନେଇଯିବ ଯଦି କେନ୍ କୁକୁଡ଼ା ଦେଇଥିବା ବୋଲେ ହେଲା। ତ ଚାଲ ମୁଇଁ ଦେଖଉଛେଁ ଆମର୍ ବଗିଚା ଆରୁ ଆମର୍ ରୁପଲାଟା ମାନେ କାଣା କାଣା କରିଛୁଁ ଯେ। ମାଖନ୍, ହେଟା ଲାଉ, ହେଟା ଲାଉ ହେଲା। ଇଟା ମାଖନ୍ ମାନେ ହେଟା ରାଞ୍ଜି ରୁଞ୍ଜି ଗାଡ଼ି ଦେଲେ ନା, ଆରୁ ଇନେ ସାରୁ ବି କରିଛୁଁ, ସାରୁ। ସାରୁ ଇନେ ପରୁ ବି କରାହେଇଥିଲା ନାଇଁ କି ମା? ନାଇଁ ହେବା। ସାରୁ ଖୁବ୍ କରିଥିନୁ ପରୁ, ହେଲେ ପରୁ ନାଇଁ ହେଲା ଆରୁ ଏସୁ ହେଇଛେ। ବଢ଼ିଆ ହେଇଛେ। ସାରୁ ତୁନ୍ ମୋର୍ ଫେଭରେଟ୍। ବଢ଼ିଆ ଲାଗ୍ସି। ଇନର୍ ନଡ଼ା ମନକେ ବି ରାନ୍ଧି ଖାଏସନ୍ ନାଇଁ କେଁ ଗୋ ମା? ହଏ, ନଡ଼ା ମନକେ ବି ଶୁଖେଇକିନା ରାନ୍ଧଲେ ବଢ଼ିଆ ଲାଗ୍ସି। ଶୁଖେଇ କରି? ହଏ, ଶୁଖା ନଡ଼ା ରାନ୍ଧସନ୍, ମୁଇଁ ଦେଖିଛେଁ। ଲୁଟା ମାନେ ଖୁବ୍ ହେଇଯାଇଛେ। ଲୁଟା ବୁଟା ଘିଚି ଦେଲେ। ଇ ସାରୁ କେବକେ ହେବା ଗୋ? କାର୍ତ୍ତିକ ମାସ। କାର୍ତ୍ତିକ ମାସ କେ ମାସ। ପାନ୍ ବୁଡ୍ ଦେଲା ମାସ କେ। କାର୍ତ୍ତିକ ବୋଲେ? ଯେନ୍ ପାନ୍ ବୁଡ୍ ମାନେ ଦେସେ ଯେ ହେ ମାସ। ମାସ ବୋଲେ ପାନ୍ ବୁଡ୍ ମାନେ ଦେସେ, ହେଟା କେ ତ କହେସେତ୍ କାଏଁ ଯେ? ନାଇଁ, ସେ ଇଂଲିଶ ନା କାଁ ମାସ କହୁଛି? ହେଟା ତ ମୁଇଁ ନାଇଁ ଜାନବାର୍। କାର୍ତ୍ତିକ ମାସ। କାର୍ତ୍ତିକ ମାସ। ତ ଜାନୁଆରୀ ଫେବୃଆରୀ ବୋଲେ ଲେଖ। ଜାନୁଆରୀ ଫେବୃଆରୀ ତ ଜାଣିଛ। ହଏ ଗୋ। ହେଁ? ଓଡ଼ିଆରଟା 12ଟା ମାସ ନାଇଁ ଜାନେ। ଓଡ଼ିଆରଟା ଦେଖ, ହେଁ। ଇଂଲିଶ ନା କାଣା? ଇଏ ଫୁସ୍, ଇଟା କାଏଁ ମାସ ଇଟା? ଗଞ୍ଚା, ହେଁ? ଗୁଞ୍ଚା। ଗୁଞ୍ଚା, ଶ୍ରାବଣ, ଭୋଦ, ହେଁ? ଦଶରା। ଭୋଦ, ଦଶରା। ଫୁସ୍। କାଣା? ତାପରେ? ଦଶରା। କାର୍ତ୍ତିକ। କାର୍ତ୍ତିକ, ମଗଶିର, ଫୁସ୍, ମାଘ, ଫଗୁନ। ଚୈତ, ବୈଶାଖ, ଲାଣ, ଗଞ୍ଚା। ମୁଇଁ ରାଇଟ୍ କହିଛେଁ କି ନାଇଁ କହେବ କମେଣ୍ଟରେ। ମୁଇଁ ଟିକେ ନାଇଁ ଜାନେ ଓଡ଼ିଆରଟା ହେତେ, ଇଂଲିଶରଟା ସିନା ଜାନିଛେଁ, ହେଲେ ଇଟା କାଁ ମାସ ବଏଲ ଗୋ? କାର୍ତ୍ତିକ ମାସ କେନ୍ ମାସକେ କହେସନ୍ ଯେ କମେଣ୍ଟରେ ଟିକେ କହେବ। ଗୁଞ୍ଚା କି ଶ୍ରାବଣ ଯେ, ଶ୍ରାବଣ କି ଗୁଞ୍ଚା। ଇ ପରେ ଓଡ଼ିଆ ନାଇଁ ଜାନିଛେ ପରେ ହେଲା, ଇଟା ନୁ ଟିକେ ଶୁନୁ, କରେ ଟିକେ। ଇ ବୈଶାଖ, ଜ୍ୟେଷ୍ଠ, ଆଷାଢ଼, ଶ୍ରାବଣ। ବୈଶାଖ ନୁ ଷ୍ଟାର୍ଟ ହେସି କେଁ? ହଁ, ହଁ। ନାଇଁ ଜାନା, ଉଲ୍ଟା ପୁଲ୍ଟା ହେଇଥିବା। କହିଦେ। ବୈଶାଖ, ଜ୍ୟେଷ୍ଠ, ଆଷାଢ଼, ଶ୍ରାବଣ, ଭାଦ୍ରବ, ଆଶ୍ୱିନ, କାର୍ତ୍ତିକ, ମାର୍ଗଶିର, ପୌଷ, ଫାଲ୍ଗୁନ, ଚୈତ୍ର। ଆରୁ ସେ କାଁ ମାସ ବଏଲ ଗୋ ମା? ହେଁ? କାର୍ତ୍ତିକ। କାର୍ତ୍ତିକ ମାସ କାଇଁ ଗଲା? ଇ କାର୍ତ୍ତିକ କହେଲା ନି? ଇ ତ କାର୍ତ୍ତିକ ନାଇଁ କହି। କାର୍ତ୍ତିକ କହିଲୁ କାରେ? କହିଦେ ଆର୍ ଥରେ। ବୈଶାଖ, ଜ୍ୟେଷ୍ଠ, ଆଷାଢ଼, ଶ୍ରାବଣ, ଭାଦ୍ରବ, ଆଶ୍ୱିନ, କାର୍ତ୍ତିକ, ମାର୍ଗଶିର, ପୌଷ, ଚୈତ୍ର। ହଏ, ହଏ, କହେଲା, କହେଲା। Good, good, good. ବାକି ଗୁନ୍ଦଲେଇ ଗୁନ୍ଦଲା କରି କହିଛେ କି ସିରିଏଲରେ କହିଛେ ଯେ ମୁଇଁ ନାଇଁ ଜାନବାର୍। କମେଣ୍ଟରେ ଟିକେ କହେବ, ଜାନଲା ଲୋକ୍। ଜାମ୍ ଗଛ ପତର୍ ଶୁଙ୍ଘିକିନା ବି ଜାନି ହେସି କେ ଜାମ୍ ଗଛ? ଏତେ ଏତେ ଲମ୍ବା ପତର୍ କେନ୍ ଜାମ୍ ଗଛଟା? ହେନା ଜାମ୍ ଗଛ ସେ ଇ ଗୁଟେ ଏରିଆ ନେ କାନି କେ। ଯା ରେ କହିଦେବୁ, ଯା ଚିହ୍ନି ଦେବୁ ପରେ ଯା। ଇ ଗୁଟେ ଏରିଆ ନେ ଏକା ନାଇଁ କେ ଯେତେଟା ଗଛ୍ ହେଲାନେ ଯେ ପୁରା ଆର୍ କହ ନାଇଁ ନା ଆମ ଘରେ। ବଡ଼ଲା ବାଲା ଜାଗା ବି ନାଇଁ। ଜାମଲି ଗଛ୍ କେ? ଓ ମାଇ ଗଡ୍, ହେନ୍ତା କେଁ? ଥଉ ଥଉ, ଜାମଲି ଗଛ୍ ଥଉ। ଆମେ ବଡ଼ ହେଲେ ଖାଇମୁ ହେଟା। ଜାମଲି ପତର୍ କାଏଁ ଥିଲା ଇ ଖାଏସତ୍? ତେତେଲ୍ ନେ କରିକିନା ଗୁଡ଼େଇ କରି ଖାଏସନ୍। ତେତେଲ୍ ନେ ବାଟି କରି ଖାଏସତ୍ କେଁ? ନାଇଁ। କଇଲି ପତର୍ କେ ଇଟା କରସତ୍, ତାପଛେ ସେ ପତର୍ ନେ ତେତେଲ୍ ନେ ଗୁଡ଼େଇକିନା ଖାଏସତ୍। ମାନେ ଲୋକ୍ ସବୁଟାକେ ଖାଉଛନ୍। ବଉଁଶ୍ ବି ନାଇଁ ଅଟବାର୍ ହେଲା ମଣିଷ୍ ଲୋକ୍ କେ। କାଣା କାଣା ଛାଡ଼ି କରି ଆର୍ ବାକିଟାକେ ଖାଏସତ୍, କମେଣ୍ଟ ନେ କହେବ। ସାରୁ ପତର୍ ଖାଏସତ୍ ମୁଇଁ ଜାନିଛେଁ, ବାକି ଜାମଲି ପତର୍ ଖାଏବାଟା ନାଇଁ ଜାନିଥାଇ। ଜାମ୍ ପତର୍ ବି ଖାଏସତ୍ କାଏଁ? ଆମର୍ ଇନେ କୁକୁଡ଼ା ଖୁବ୍ ଅଛେ, ତ ଯାହାକେ କୁକୁଡ଼ା ଦରକାର, କଣ୍ଟାକ୍ଟ ମି। ଆଉ ନି ଆସ କୁକୁଡ଼ା ଗୁଟେ ଗୁଟେ। ସାରୁ ପତରେ ପାଣି। ଟିକେ ଭଲ୍ୟୁମ୍ ଦିଅ। ସାରୁ ପତରେ ପାଣି। ଆର୍ କାଁ ବୋଲ? ଆରୁ କାଁ ବୋଲସି ଯେ, କାଲି ଏଖା ମୁଇଁ ଶୁନିଥିନି ହେ ଗୀତ୍। ମନେ ନାଇଁ ପଡ଼ବା। କେତେବେଲେ ଉଡ଼ି ଯିବା ଇ ଜୀବନ ଜାନି ନାଇଁ ହେଉଛେ ବୋଲୁଛେ। ସାରୁ ପତରେ ପାଣି ଏ ଜୀବନ। ଦେଖଲ, ଏତେ କୁକୁଡ଼ା ଅଛେ ଯେ ବୁଆ, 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 ଖେଚ୍ ଖେଚି ଯାଉଛେ କୁକୁଡ଼ା। ହେଥିର୍ ଲାଗି କହୁଛେଁ, କେଡ଼େ କୁକୁଡ଼ା ନେବ, ଦେଶୀ ନେବ କି ବଏଲର ନେବ କି ଆର୍ ଅଷ୍ଟ୍ରେଲିଆ ନେବ କି ଇଂଲଣ୍ଡ ନେବ କି ଆମେରିକା ନେବ, କଣ୍ଟାକ୍ଟ କରବ, ସବୁ ପ୍ରକାର କୁକୁଡ଼ା ମିଲିଯିବା ଆମର୍ ପଡ଼ାନେ। ଏନ୍ତା ଦିନେ ପୁରା ଚାରିଆଡ଼େ ପୁରା ଗ୍ରୀନ୍, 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 ଗ୍ରୀନ୍ ଦିଶସି, ବଢ଼ିଆ ଲାଗ୍ସି ନାଇଁ? ଆର୍ ଖରା ମାସେ ବୋଲେ କିଛି ବି ଭଲ୍ ନାଇଁ ଦିଶେ। ମତେ ତ ଖୁବ୍ ଭଲ୍ ଲାଗ୍ସି ଏନ୍ତା ଦିନ୍। ଏନ୍ତା ଏଖା ଭିଲେଜ୍ ଲାଇଫଷ୍ଟାଇଲ୍ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଇନେ ବଢ଼ିଆ ବଢ଼ିଆ ଭିଡ଼ିଓ ଆଏବା, ଯେନ୍ଟା କି ଗାଁ ଗହଲିର ଆମେ କାଣା କରସୁଁ, କାଣା ନାଇଁ, କାଣା କାଣା ଯୁଗାସୁଁ, କେନ୍ତା କରି କରସୁଁ, ସବୁ ବିଷୟ ଅପଲୋଡ଼ ହେବା ଇ ଚ୍ୟାନେଲ୍ରେ। ଆଜିର୍ ଭିଡ଼ିଓ ଏତ୍କି, ମିଲମା ଗୁଟେ ନେକ୍ସଟ ଭ୍ଲଗ୍ରେ। ଟାଟା।